ନମସ୍କାର ଫ୍ରେଣ୍ଡ, ମୁଁ ଆଦିତ୍ୟ ଆପଣମାନଙ୍କୁ ସ୍ୱାଗତ କରୁଛି ଟେକା ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲର ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକୁ। ଯଦି ଫ୍ରେଣ୍ଡସ୍ ମାନେ, ଆପଣମାନେ ଯଦି ନିଜର ଆଧାର କାର୍ଡ଼ଟା କେନ୍ ଆକାଉଣ୍ଟରେ ଲିଙ୍କ୍ ଅଛେ, ଆପଣମାନେ ଯଦି ଜାନବାର୍‌କେ ଚାହୁଁଛନ୍, ତ ଇ ଭିଡ଼ିଓକେ ଆପଣମାନେ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍। ଦେଖବାର୍ ସହିତ ଚ୍ୟାନେଲକେ ସବସ୍କ୍ରାଇବ୍, ଲାଇକ୍, ବହୁତ ମାତ୍ରାରେ ସେୟାର କରୁନ୍। ତ ଭିଡ଼ିଓକେ ଆରମ୍ଭ କରୁନ୍। ତ ଫ୍ରେଣ୍ଡସ୍ ମାନେ, ନିଜର ଗୁଗୁଲକେ ଓପନ୍ କରବେ। ଓପନ୍ କଲା ପରେ ଫ୍ରେଣ୍ଡସ୍ ମାନେ, ସର୍ଚ୍ଚ କରବେ NPCI। NPCI friends ମାନେ ସର୍ଚ୍ଚ କରବେ। NPCI website ନିକେ ଆପଣମାନେ ସର୍ଚ୍ଚ କଲା ପରେ ଫ୍ରେଣ୍ଡସ୍ ମାନେ, ଫାର୍ଷ୍ଟ ୱେବସାଇଟ୍ ପଲେଇ ଆଇବା, NPCI ଦେଖିପାରୁଥିବେ। NPCIକେ ଆପଣମାନେ ଥରେ କ୍ଲିକ୍ କରବେ। କ୍ଲିକ୍ କଲା ପରେ NPCIକେ ଦେଖବାର୍‌କେ ମିଲବା ଯେ ଉପରେ ତିନିଟା ଡଟ୍ ବା ତିନିଟା ଗାର୍ ଗାର୍ ବାଇ ଥିବା, ସେନ୍‌କେ ଆପଣମାନେ ଥରେ କ୍ଲିକ୍ କରବେ। ଥରେ କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଆପଣଙ୍କୁ ଇନୁ ବି ଦେଖବାର୍‌କେ ମିଲବା ଯେ ବହୁତ ସାରା ଅପସନ୍। ତ 2 ନମ୍ବରରେ ସେକେଣ୍ଡରେ ଯେନ୍ଟା ଲେଖା ହେଇଥିବା କଷ୍ଟମର, କଷ୍ଟମରକେ ଆପଣମାନେ ଥରେ କ୍ଲିକ୍ କରବେ। କଷ୍ଟମରକେ କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ସ୍କ୍ରୋଲ୍ ଡାଉନ୍ କରବେ। ସ୍କ୍ରୋଲ୍ ଡାଉନ୍ କଲା ପରେ ଫ୍ରେଣ୍ଡସ୍ ମାନେ, ଇନୁ ଦେଖବାର୍‌କେ ମିଲବା ଯେ ଭାରତ ଆଧାର ସିଡ଼ିଂ ଇନେବଲ୍, ସେନ୍‌କେ ଆପଣମାନେ ଥରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଇନୁ ଆଉ ଦେଖବାର୍‌କେ ମିଲବା ଯେ ଅପସନ୍ ମାନେ ଯେନ୍ଟା ହୋମ୍, ଆଧାର ସିଡ଼ିଂ, ଆକାଉଣ୍ଟ ଡିଟେଲ୍ସ, ଆଧାର କାର୍ଡ଼ ମ୍ୟାପ୍ ଷ୍ଟାଟସ୍। ତ ଆପଣମାନେ ଯେନ୍ଟା କି ନିଜର ଆଧାର କାର୍ଡ଼ଟା କେନ୍ ଆକାଉଣ୍ଟରେ ଲିଙ୍କ୍ ଅଛେ ସେଟା ଜାନବାର୍‌କେ ଚାହୁଁଛନ୍, ତ ଆଧାର ମ୍ୟାପ୍ ଷ୍ଟାଟସ୍ ନିକେ ଆପଣମାନେ ଥରେ କ୍ଲିକ୍ କରବେ। ଆଧାର ମ୍ୟାପ୍ ଷ୍ଟାଟସ୍ ନିକେ ଆପଣମାନେ କ୍ଲିକ୍ କଲା ପରେ ସ୍କ୍ରୋଲ୍ ଡାଉନ୍ କରବେ। ସ୍କ୍ରୋଲ୍ ଡାଉନ୍ କଲା ପରେ ଫ୍ରେଣ୍ଡସ୍ ମାନେ, ନିଜର ଆଧାର କାର୍ଡ଼ ନମ୍ବରଟା ଇନୁ ଦେବେ। ତ ଫ୍ରେଣ୍ଡସ୍ ମାନେ, ନିଜର ଆଧାର କାର୍ଡ଼ ନମ୍ବର ଦେଇ ସାରଲା ପରେ ଫ୍ରେଣ୍ଡସ୍ ମାନେ, ସ୍କ୍ରୋଲ୍ ଡାଉନ୍ କରିବେ। ସ୍କ୍ରୋଲ୍ ଡାଉନ୍ କଲା ପରେ ଫ୍ରେଣ୍ଡସ୍ ମାନେ, ଲେଖା ହେଇଥିବା କ୍ୟାପଚା କୋଡ଼୍। କ୍ୟାପଚା କୋଡ଼୍ ଯେନ୍ ହିସାବେ ଲେଖା ହେଇଥିବା ସେମ୍ ହିଁ ସେମ୍ ଇନୁ ଏଣ୍ଟର ଏବଭ୍ କ୍ୟାପଚା ନେ ଆପଣମାନେ ପୁରା ସେମ୍ ଟୁ ସେମ୍ ଲେଖିଦେବେ। ଯେନ୍ତା ହିସାବେ ଲେଖା ହେଇଥିବା ସେନ୍ତା ହିସାବେ ଆପଣମାନେ ଇନୁ ଭରିଦେବେ। ଯେନ୍ଟା କି ଯେନ୍ ହିସାବେ ଲେଖା ହେଇଛେ ସେ ହିସାବେ ଆପଣମାନେ ଇଠାନେ ଭରିଦେବେ। ଭରି ଦେଲା ପରେ ଫ୍ରେଣ୍ଡସ୍ ମାନେ, ତଲେ ସ୍କ୍ରୋଲ୍ ଡାଉନ୍ କଲା ପରେ ଫ୍ରେଣ୍ଡସ୍ ମାନେ, ଚେକ୍ ଷ୍ଟାଟସ୍ ନିକେ ଆପଣମାନେ ଥରେ କ୍ଲିକ୍ କରବେ। ଲେଖା ହେଇଥିବା ଚେକ୍ ଷ୍ଟାଟସ୍, ସେନ୍‌କି ଶାଗୁଆ ଗାର୍ ନିକେ ଆପଣମାନେ ଥରେ କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଆଧାର କାର୍ଡ଼ଟା ଯଦି ଆପଣଙ୍କର କେନ୍ ନମ୍ବରରେ ଲିଙ୍କ୍ ହେଇଛେ, ସେ ନମ୍ବରକେ ଆପଣଙ୍କ OTPଟା ଯାଇଥିବା, OTPଟା ଆପଣମାନେ ଇନୁ ଭରିଦେବେ। OTPଟା ଦେଲା ପରେ ଫ୍ରେଣ୍ଡସ୍ ମାନେ, ସ୍କ୍ରୋଲ୍ ଡାଉନ୍ କରବେ। ସ୍କ୍ରୋଲ୍ ଡାଉନ୍ କଲା ପରେ ଶାଗୁଆ ଗାର୍ ଇନୁ ବି ଦେଇଥିବା ଯେନ୍ଟା କନଫର୍ମ ନିକେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ ଆପଣମାନଙ୍କ ଆଧାର କାର୍ଡ଼ଟା କେନ୍ ଆକାଉଣ୍ଟରେ ଲିଙ୍କ୍ ଅଛେ। ତ ଇନୁ ଆପଣମାନଙ୍କର ବତେଇଦେବା, ନିଜର ଆଧାର କାର୍ଡ଼ଟା ଫାର୍ଷ୍ଟ ଦେଖିପାରିଲେ ଆଧାର ନମ୍ବର, ତାପରେ ସେକେଣ୍ଡରେ ଅଛେ ଆପଣମାନଙ୍କର ଷ୍ଟାଟସ୍‌ଟା, ଆପଣଙ୍କର DBTଟା ଅନ୍ ଅଛେ। ତାପରେ 3 ନମ୍ବର ଅଛେ ବ୍ୟାଙ୍କ ନେମ୍। ତ ଆପଣଙ୍କ ଆଧାର କାର୍ଡ଼ଟା ଲିଙ୍କ୍ ବ୍ୟାଙ୍କ SBI ବ୍ୟାଙ୍କରେ ଲିଙ୍କ୍ ଅଛେ, ଯେନ୍ଟା ଦେଖିପାରବେ ମୋରଟା ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ ଲିଙ୍କ୍ ଅଛେ। ତ ଆପଣମାନଙ୍କର ଯଦି ବ୍ୟାଙ୍କ ନେମ୍‌ରେ ଆପଣଙ୍କର କେନ୍ ଆକାଉଣ୍ଟ ଯଦି ପୋଷ୍ଟାଲ ବ୍ୟାଙ୍କ ହେଇଥିବା କି ଆପଣଙ୍କର କେନ୍ ପଞ୍ଜାବ ବ୍ୟାଙ୍କ, ଯେନ୍ ବି ବ୍ୟାଙ୍କ ହଉଛେ ଆପଣଙ୍କର ଇନୁ ବତେଇଦେବା। ମୋରଟା ଯେନ୍ଟା ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଲେଖା ହେଇଛେ, ଆପଣଙ୍କର ଇ ଜାଗାରେ ଯେନ୍ ବ୍ୟାଙ୍କଟା ଆଧାର କାର୍ଡ଼ରେ ଲିଙ୍କ୍ ହେଇଥିବା ସେ ବ୍ୟାଙ୍କର ନାଁଟା ଇନୁ ବତେଇଦେବା। ତ ଜାନିପାରିଲେ, ଇନୁ ଇ ହିସାବେ NPCI ଇ ହିସାବେ ଆପଣମାନଙ୍କୁ ବତାବା। ତାପରେ ସେକେଣ୍ଡ ଅଛି, ଆପଣମାନେ କେଭେ ଆଧାର କାର୍ଡ଼ଟା ଲିଙ୍କ୍ କରିଥିଲେ ଆକାଉଣ୍ଟରେ, ଇନୁ ବତେଇଦେବା, 2025-2-14। ତ ଇ ହିସାବେ ବି ବତେଇଦେବା। ତ ଇ ହିସାବେ ଆପଣମାନେ ଜାନିପାରବେ ଯେ ଆଧାର କାର୍ଡ଼ଟା କେନ୍ ଆକାଉଣ୍ଟରେ ଲିଙ୍କ୍ ଅଛେ, ଆପଣମାନେ ଜାନିପାରବେ। ତ ଫ୍ରେଣ୍ଡସ୍ ମାନେ, ଯଦି ଇ ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗିଛେ ବୋଇଲେ ଚ୍ୟାନେଲକେ ସବସ୍କ୍ରାଇବ୍, ଲାଇକ୍, ବହୁତ ମାତ୍ରାରେ ସେୟାର ଏବଂ ଇ ଭିଡ଼ିଓରେ ଆପଣମାନଙ୍କୁ କୌଣସି ବି ଡାଉଟ୍ ହେଇଛେ ବୋଇଲେ ଆପଣମାନେ କମେଣ୍ଟ କରିପାରବେ। ତ ଭିଡ଼ିଓକେ ମୁଇଁ ଏଣ୍ଡ କଲି। ନମସ୍କାର।